ହାଇ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ମୁଇଁ ମୋର୍ ଲାଗି ଗୁଟେ ବ୍ଲାଉଜଟେ ବନାମି। ତ ମାନେ ମେସିନ୍ ଉପରେ ମୁଇଁ କାଟିକିରି କର୍ମି। ଆଉ ଶାଢ଼ୀ ଗୁଟେ ବି ଆନିଛେଁ। ତ ସେ ଶାଢ଼ୀ ମ୍ୟାଚିଂର ବ୍ଲାଉଜଟେ ବନା ହେଇଛେ, ପିସ୍‌ଟେ 80 ପଏଣ୍ଟରଟା। ଆଉ ମୁଇଁ କେନ୍ ବ୍ଲାଉଜ, କେନ୍ତା ବ୍ଲାଉଜ ପିନ୍ଧସି, ତ ମୁଇଁ ମାନେ ସେଟା କଟିଂ କର୍ମି ବିନା କଟୋରୀ ବାଲା। ତ କେତେ ସାଇଜ ବି ଲାଗ୍ସି ମତେ, ସେଟା ମୁଇଁ ବତାମି, ଆଉ ସାଙ୍ଗେ ସାଙ୍ଗେ କଟିଂ କରିକିରି ଦେଖାମି ତୁମକୁ। ଆଉ ଶାଢ଼ୀ ବି କେନ୍ତା ଦିଶଛେ ମତେ କମେଣ୍ଟରେ ବତାବ। ବାକି ସେ ଶାଢ଼ୀ ମତେ ଭଲ୍ ଦିଶବା କି ନି ଦିଶେ, ତ ତୁମେ ତ ଜାନି ପାରୁଥିବ। ତ ଶାଢ଼ୀ ଦେଖଲେ ଜାନବ। ଶାଢ଼ୀ ଦେଖ କେନ୍ତା ଦିଶଛେ, ସମ୍ବଲପୁରୀ ପ୍ୟାଟର୍ନର, ସମ୍ବଲପୁରୀ ଡିଜାଇନ, ଲେକିନ୍ କେନ୍ତା ଦିଶବା ମତେ ଯେ। ବାକି ବାହାର ତ କରି ନେଇଛେଁ ଶାଢ଼ୀ ଗୁଟେ, ତ ସେଥିର୍ ଲାଗି ମୁଇଁ 80 ପଏଣ୍ଟର ବ୍ଲାଉଜ ପିସ୍ ଗୁଟେ ନେଇଛେଁ। ତ 80 ପଏଣ୍ଟର ବ୍ଲାଉଜ ପିସ୍ କାଣା ହେସି କି କଟୋରୀ ବାଲା ବନାବ, ଆଉ ଆମେ ଯଦି ଲମ୍ବା ବାହି, 8.5 ଇଞ୍ଚର ବାହି ପିନ୍ଧସି ମୁଇଁ ଇଟା, 8.5 ଇଞ୍ଚର ଇଟା, ତ 8.5 ଇଞ୍ଚରଟା ତ ନି ପୁରେ, ତ କଟୋରୀ ବାଲା ବନାମା ତ 8.5 ଇଞ୍ଚର ବାହି କେନ୍ ଆଡ଼ୁ ପୁରବା ହାତ ଲମ୍ବାଇ? ତ ସେଥିର୍ ଲାଗି ମୁଇଁ ହାତକେ ଦେଖସି ବେଲେ ମୁଇଁ କଟୋରୀ ବାଲା ନାଇଁ ବନେ, କାଏଁଯେ ହାତ ମୁଇଁ ଲମ୍ବା ଜହ ପିନ୍ଧସି ଆଉ ମତେ ସର୍ଟ ଆସ୍ତିନ୍ ହିଁ ମାନେ ଲାଗେ। ତ ସେଥିର୍ ଲାଗି ମୁଇଁ ଲମ୍ବା ବାହି ଲାଗି ଦେଖସି, ଆଉ ଭଲେ କଟୋରୀ ନି ହଉ, ଟକ୍ସ ବାଲା ଭଲେ ପିନ୍ଧମି ବୋଲସି, ଆଉ ମୁଇଁ ଟକ୍ସ ବାଲା ପିନ୍ଧସି। ତ ଏଇଟା ଥିଲା। ଆଉ ଦେଖ ଶାଢ଼ୀ କେନ୍ତା ଦିଶଛେ। ତ ଏବେ ଛାଡ଼ି ଦେମୁ ଚାଲ, ଯେନ୍ତା ହେଲେ ତ ଆମେ ସିଲେଇ କରି ପିନ୍ଧବାର୍ ଅଛେ ଆମକୁ। ଲେକିନ୍ ଜଣେ ଜଣେକେ କଲାଟା ନାଇଁ ସୁଝେ ବୋଲସନ୍, ମତେ ବି ନି ସୁଝେ ବୋଲସନ୍। ତ ଫେର୍ ବି ଚାଲ, ମତେ ଶାଢ଼ୀକେ ଭଲ୍ ଲାଗଲା ବେଲେ ଶାଢ଼ୀ ଭଲ୍ ଦିଶଛେ, ତ ସେଥିର୍ ଲାଗି ମୁଇଁ, ଟିକେ ଟିକେ ତ କଲା ଅଛେ, ଜହ ତ କଲା ନାଇନ, ସେଥିର୍ ଲାଗି ବୋଲି ମୁଇଁ କିଛି ନୁହେଁ ବୋଲିକିରି ମୁଇଁ ବାହାର କରି ପକେଇଛେଁ ଆଉ ବ୍ଲାଉଜ ପିସ୍‌ଟେ ଆନି ଯାଇଛେଁ। ତ ଶାଢ଼ୀ କେନ୍ତା ଦିଶଛେ ଦେଖ। ଆଉ ଯେତ୍କି ବି ମୋର୍ ଲାଗି ଭିଡିଓ ବନାମି, ମୋର୍ ଲାଗି ବେଲେ ଶାଢ଼ୀ ବି ଦେଖାମି ତୁମକୁ ଆଉ ବ୍ଲାଉଜ ବି ଦେଖାମି। ତ ଚାଲ ଆଉ ଆମେ କଟିଂ କର୍ମା। ଶାଢ଼ୀକେ ଅଲଗେଇ ଦଉଁ, ଶାଢ଼ୀକେ ତ ବସ୍ ଇଥି କିଛି ନି ଲାଗେ, କଟନ ଥି ଆଉ କାଣା ଫାଲ୍ ଲଗାମି, ବାକି ଆମେ ଶାଢ଼ୀ ଧଡ଼ିକେ ସିଲେଇ କରି ପିନ୍ଧମା। ତ ଏଟା ଚାଲ ଥିଲା ଆମର ଅଲଗେଇ ନ ଏଟାକେ। ତ ଦେଖ ଏଦେ ବ୍ଲାଉଜ ପିସ୍ 80 ପଏଣ୍ଟ ବାଲା ଅଛେ। ଚାଲ ମୁଇଁ ଏଟା ନାପ ନେମି। ମୁଇଁ ତ ମୋର୍ ନାପ ପୁରା ଏଇଟା ହେଇଯାଇଛେ, ମତେ ନାପବାର୍ ନା ପଡ଼େ କି ନାପ ନେବାର୍ ନା ପଡ଼େ। ତ ମୋର୍ ହିସାବେ ମୁଇଁ 34, 32 ସାଇଜର କପଡ଼ା କଟିଂ କରମି। ତ ଦେଖ, ଦେଖ ମୁଇଁ ଫୋଲ୍ଡ କରି ନେଇଛେ ଏଟାକେ। ଆଉ ଏଟାକେ ମୁଇଁ ବନାମି ଆଉ କେନ୍ ଭିଡିଓ ଗୁଟେ ଆନମି, ଶାଢ଼ୀ କି ଆଉ ବ୍ଲାଉଜକେ ପିନ୍ଧିକିରି ଦେଖାମି ସେଟାକେ। ତ ଚାଲ ଆମେ ନାପ କର୍ମା। ନାପ ଅଛେ ମୋର୍ 8 ଇଞ୍ଚ, 8 ଇଞ୍ଚ 2 ସୁତ୍ ଅଛେ ସିନା। ମୋର୍ ନାପ ଏଇଟା। ଆଉ ମୁଇଁ 13.5 ଲମ୍ବାଇ ପିନ୍ଧସି, ଲମ୍ବାଇଟା 13.5 ରହେସି ମୋର୍। 14 କଲେ ଜହ ଲମ୍ବା ହେଇଯାଏସି। ତ 13.5 ଅଛେ ତ ମୁଇଁ 14.5 କରମି। ତ ମୁଇଁ ଇନ 2 ଇଞ୍ଚ ଘଟେଇ ନେମି ଏଟାକେ, ଦେଖ। ତାପରେ ଇନ ବି 14.5 କର୍ମା ଇନ, ଆଉ 2 ଇଞ୍ଚ ଘଟେଇ ଦେମା। କାଏଁ କି ଆମର୍ ପ୍ଲିଟେଡ୍ ପଟ୍ଟି ଲାଗବା ତଲେ। ଦେଖ, ମୁଇଁ ଫୋଲ୍ଡ କରିନେମି ଇହାଦେ। ଫୋଲ୍ଡ ହେଇଗଲା ଏଇଟା। ଛୋଟ୍ କପଡ଼ା ବୋଲି ବନି ଯାଉଛେ, ବଡ଼ ସାଇଜ ହେଲେ ମେସିନ୍ ଉପରେ ନାଇଁ ବନତା, ଛୋଟ୍ ସାଇଜ ହେ ବୋଲି ହେଇଯାଉଛେ ଏଥି। ତ ଚାଲ, ଛୋଟ୍ ମାନେ କାଣା କି 32 ସାଇଜର, ମାନେ ସବସେ 0 ସାଇଜ, 34 ସାଇଜ ପୁରା ଛୋଟ୍ ହେ। ତ ଚାଲ ଆମେ ଲମ୍ବାଇ ଫେର୍ ନାପମା, ମାନେ 13.5 ହେ ତ 14.5 ଫେର୍ କର୍ମା। ତାପରେ ଇନ ବି ଆମେ କେତେ କର୍ମା? 14.5। ତ ଦେଖ, ଆମେ ଗାର୍ ଦେଇଦେମା, ମାନେ ଗାର୍ ଘିଚି ନେମା ଏଥି। ତାପରେ ଆମର୍ କମର୍ ଅଛେ 14 ଇଞ୍ଚ, ତ ତାର ଅଧା ଆମେ 7 ଇଞ୍ଚ କରିନେମା ଏଟାକେ। ତାପରେ ଦେଖ କନ୍ଧା, ଛୋଟ୍ କନ୍ଧା ପିନ୍ଧମା ବେଲେ ଆମେ ମାନେ 5 ଇଞ୍ଚ ଦେଲେ ବି ହେସି, ଆଉ ଟିକେ ଚଉଡ଼ା ସୋଲ୍ଡର ପିନ୍ଧମା ବେଲେ ଆମେ 5.5 ଦେମା। 5 ଇଞ୍ଚ ଦେଲେ ବି ହେସି ଆଉ 5.5 ଦେଲେ ବି ହେସି। କିଏ କିଏ ଛୋଟ୍ ସୋଲ୍ଡର ପିନ୍ଧସନ୍, ଆଉ ଅଧା ଅଧା ଜନ୍ ବଡ଼ ସୋଲ୍ଡର ପିନ୍ଧସନ୍। ତ ଚାଲ ମୁଇଁ 5.5 ଇଞ୍ଚର ସୋଲ୍ଡର କରମି। ତ ତ ଦେଖ, କାଖ ରାଉଣ୍ଡ ଅଛେ 6 ଇଞ୍ଚ। ହେଲା, ଏଟା ମୁଇଁ 1.5 ଇଞ୍ଚ ଦେଇଦେଲି ଇନ। ତାପରେ ଇନ ଏଟା 1.5 ଇଞ୍ଚ ଦିଆହେଇଛେ ଦେଖ, ରାଉଣ୍ଡ କେ। ତାପରେ ଆମେ ଇନ କାଣା କର୍ମା, 8 ଇଞ୍ଚ 2 ସୁତ୍ ଫେର୍ ସିନା ବାହାର କର୍ମା। ସିନା ହେଇଗଲା ଆମର୍। ତାପରେ ଆମେ ଦୁଇଟାକେ ମିଶେଇ ନେମା। ଆଉ ଏଟା ଏକ୍ସଟ୍ରା ଯେନ୍ଟା ଆମର୍ 2 ଇଞ୍ଚ ଏକ୍ସଟ୍ରା ଦେମା। ଆର୍ ଯେନ୍ ମାନେ କି ବି 32 ସାଇଜ ବ୍ଲାଉଜ ଲାଗୁଛେ, ଇ ନାପରେ ବନାବ, ଫିଟିଂ କରିକି ପିନ୍ଧି ଦେଖବ 32 ସାଇଜର ବ୍ଲାଉଜ। ତ ଚଲ, ଇନ ମୁଇଁ 2 ଇଞ୍ଚ 2 ସୁତ୍ ଦେମା। 2 ଇଞ୍ଚ 2 ସୁତ୍। ଏଟା କାଣା ଅଛେ, ଆମର ଗଲା ଅଛେ। ତାପରେ ସାମନେ ଗହରେଇ ଦେମା ଆମେ 5.5 ଇଞ୍ଚ। ତାପରେ ଆମର ଏଟା ସେପ୍ କର୍ମା ଏନ୍ତା। ତାପରେ ଇନ ଆମେ ଦେମା 1 ଇଞ୍ଚ, 1 ଇଞ୍ଚରେ ଆମେ ଗୋଲେଇ କର୍ମା ଇନ। ଏଟା ହେଇଗଲା। ତାପରେ ମୁଇଁ ଇନ ଟି ପଟ୍ଟି, ମାନେ ବେଲ୍ଟ ପଟ୍ଟି ଲଗାମା 3 ଇଞ୍ଚରେ। ଆଉ ଇଆଡ଼େ 2.5 ଇଞ୍ଚରେ କର୍ମା। ତାପରେ ଇନ ଆମେ ସେପ୍ କରିନେମା। ସେପ୍ କରିକରି ଏନ୍ତା ଲଗେଇନେମା ଏଥି। ହେଇଗଲା ଏଟା। ତାପରେ ମୁଇଁ ଇନ ଟକ୍ସ ଲାଗି ଦେମି, ମୁଇଁ ଟକ୍ସ ଲାଗି ଦେମି ଇନ 3.5 ଇଞ୍ଚରେ। ଆଉ ଦେଖ, ଏଟା ମୁଇଁ ଅନ୍ତଜିଆ ଦଉଛେଁ, ମାନେ ଅନ୍ତଜିଆ ଦେଲେ ବି ଚଲସି, କାଏଁ କି ଦେଖ, ବିଚ୍ ଯେନ୍ତା ତ୍ରିକୋଣ ହେବା ଏନ୍ତା, ଆମର୍ ତ୍ରିକୋଣ ହେବା ଯେନ୍ତା, ଏଟା ଅନ୍ତଜିଆ ଦିଆହେଇଛେ। ଏଟା ଫେର୍ ବି ନାପି ନେମା ତୁମକେ ବତାବାର୍ ଲାଗି। ଚାଲ, ଏଟା 2 ଇଞ୍ଚ ଦିଆହେଇଛେ, ଆଉ ଏଟା 4 ଇଞ୍ଚ ଦିଆହେଇଛେ, ଆଉ ଏଟା ଆମର୍ 2 ଇଞ୍ଚ ଦିଆହେଇଛେ। ମାନେ ଦେଖ, ଏଟା ଆମର୍ ପୁରା ପରଫେକ୍ଟ ହେସି। ଆଉ ମୁଇଁ ଚାରଟା ଟକ୍ସ ବାଲା ନାଇଁ ପିନ୍ଧେ, କାଏଁ ଯେ 32 ସାଇଜରେ ଚାରଟା ଟକ୍ସ ବାଲା ଦେଲେ ବି ନାଇଁ ହୁଏ। ଆଉ ଏଇଟା ପୁରା କମ୍ଫର୍ଟେବଲ ଲାଗ୍ସି। ଚାଲ, ଆମେ କଟିଂ କରିନେମା। ଆଉ ଯେନ୍ ମାନକେ ବି 32 ସାଇଜ ବ୍ଲାଉଜ ଲାଗୁଛେ, ଇ ଫର୍ମାରେ କାଟି ଦେଖବ, ଇ ଫର୍ମୁଲାରେ, ତ କେନ୍ତା ଫିଟିଂ ହବା ଦେଖବ। ଦେଖ, ଏଇଟା ସେପ୍ କରି କଟିଂ କରିଦେମା। ଇନ ଆମର ଟି ପଟ୍ଟି ଲାଗବା 3 ଆଉ 2.5 ଇଞ୍ଚରେ। ତାପରେ ଆମର ଇନ ଗଲାକେ କଟିଂ କର୍ମା। ମୁଇଁ ତ ଛୋଟ ଛୋଟ ସାଇଜ ହେଲା ଟେବଲ ଦରକାର ନି ରହେ ମତେ, କାଏଁ ଯେ କି ଛୋଟ ସାଇଜ ହେଲେ ବି ମୁଇଁ ମେସିନରେ ବସିକରି ବି ସାଙ୍ଗେ ସାଙ୍ଗେ କାଟିକରି ସାଙ୍ଗେ ସାଙ୍ଗେ ସିଲେଇ ବି ଦେସି। ଆଉ ମତେ ଟେବଲ ହେଲେ ବି ମୁଇଁ କଟିଂ କରମି ବୋଲବାଟା ନୁହେଁ। ବାକି ଭିଡିଓରେ ଟେବଲରେ କରବାର କଥା, ବାକି ଛୋଟ ସାଇଜ ବୋଲିକି ମେସିନରେ କରିନଉଛେଁ, ବଡ ବଡ ସାଇଜ ତ ନାଇଁ ଛୁଏନ, ଏଟା ଚଉଡ଼ାଇ କମ ହେଇଯାଉଛେ। ତ ଦେଖ, ମୁଇଁ ପଛୁଆଡ ପଟ୍ଟି ଦଉଛେଁ କେତେ, 3.5 ଇଞ୍ଚ ବାଲା ପିନ୍ଧସି, ତ ମୁଇଁ 4.5 ଇଞ୍ଚ ଦେମି। ଆଉ ମୁଇଁ ଇଆଡ଼େ ତରକ ବଡ ବାଲା ଯେନ୍ତା କି ଇଟା ମାନେ ନାଇଁ ପିନ୍ଧେ, ଯୋ ଖୁଲା ବାଲା ନାଇଁ ପିନ୍ଧେ, ସର୍ଟ ଆସ୍ତିନ୍ ନାଇଁ ପିନ୍ଧେ, ଯୋ କେଭେ କେନ୍ତା ପିନ୍ଧି ନେସି, ଆଗର ବ୍ଲାଉଜ ଶାଢ଼ୀ ମାନଙ୍କରଟା ଥିଲେ। ତ ଇହାଦେ ଯେନ୍ଟା ବି ମୁଇଁ ବନାସି, ଲମ୍ବା ଆସ୍ତିନ୍ ବାଲା ବନାସି। ତ ଏଇଟା ବି ଆମେ ସେପ୍ କର୍ମା। ଚଲୋ, ରାଉଣ୍ଡ କରି କାଟି ନେମା ଏଟା ଗୋଲେଇ କରି। ଏଟା ଆମେ ଯେନ୍ କରୁଛୁଁ, ଏଟା ଆମର କମର ପଟ୍ଟି ବାହାରି ଯିବା, ଏଟା ଫିକବାର ନାଇନ। ତାପରେ ଆମେ ଇନ ସୋଲ୍ଡର କଟିଂ କରିନେମା। ଦେଖ, ଏଟା ହେଇଗଲା। ତାପରେ ଚାଲ ଆମେ ବେଲ୍ଟ ପଟ୍ଟି କଟିଂ କର୍ମା। ଦେଖ, ମୁଇଁ ଏଇଟା ବନଉଛେଁ ହେଲେ ବହୁତ କପଡ଼ା ବଚତ ହଉଛେ ଏଠି। ତାପରେ ଏଟାକେ ଫୋଲ୍ଡ କରିନେମା। ଚାର୍ ଫୋଲ୍ଡ ହେଇଗଲେ ଆମେ ଏଟା ଆମର ହାତ ବାହାର କର୍ମା ଏଠି। ଚାଲ, ପହିଲା ହାତ ବାହାର କରିନେମା। ଦେଖବ, ତଲ ଆଡ଼କେ ଉପର ଆଡ଼େ ଏଇଟା ଦେଖ ଛୋଟ ଅଛେ। ତ 8.5 ଇଞ୍ଚ ବାଲା ଦେଖୁଁ ହେଇପାରୁଛେ କି ନି ଯେ। ଏଇଟା ତମର ତିର୍ଛା ଅଛେ, ତିର୍ଛାକେ ଚାଲ ସିଧା କଟିଂ କରିନେମା। ହେଇଗଲା। ତାପରେ ଆମେ ଇନ ପାଇପିନ୍ କଲେ ଦୋ, ପାଇପିନ୍ ଦେଲେ ଲମ୍ବା ଆସ୍ତିନ୍ ତେ ଲାଗେ, ତ ମୁଇଁ ଇଟା ମୁଡ଼ି କରି ମାନେ ତୁରପେଇ ଦେମି। ତ ଦେଖ, ଏଇଟା 1 ଇଞ୍ଚ ମୁଇଁ ତୁରପେଇ ଲାଗି ଛାଡ଼ିଦେଲି, ଆଉ ମୋର 8.5 ଇଞ୍ଚ ହଉଛି କି ନି ଦେଖମା ଇନ। ତ ନି ପୁରଲେ ଫେର୍ ତଲ ଆଡ଼କେ ପୁରା ଏକୁରେଟ ହେବା। ଦେଖ, 8.5 ଇଞ୍ଚ ହେଲା, ତ ହାଫ ଇଞ୍ଚ ଆମର ସିଲେଇ ଲାଗି ଦବାମା ଇନ, ବୋଇଲେ ଟୋଟାଲ ହେଲା ଆମର ଦେଖ 10 ଇଞ୍ଚ ହେଲା। ତ ଇନ 1 ଇଞ୍ଚ ହେଇଗଲା, ଇନ 8.5 ଇଞ୍ଚ ଏଦେ ମୋର ଏଟା ନାପ ଅଛେ, ଆଉ ହାଫ ଇଞ୍ଚ ସିଲେଇ ଲାଗି ଦେମା। ତ ଚାଲ, ମୁଇଁ ଏଟାକେ ମୁଇଁ କଟିଂ କରି ନଉଛେଁ, ତାପରେ ମୁଇଁ ବତାମି କାଣା ହେସି ଦିଦି। ମୁଇଁ ଅନ୍ତଜିଆ କଟିଂ କରୁଛେଁ ଏଟା। ଦେଖ, ଏଟା ଅନ୍ତଜିଆ କଟିଂ କରିଦେନି, ଆଉ ଏଟାକେ ମୁଇଁ ବତାମି ତମକେ ଇହାଦେ। ଦେଖ, ଆମର ବ୍ଲାଉଜର ଏଟା ବନିଗଲା। ତାପରେ ଆମେ ଏଟାକେ ଫୋଲ୍ଡ କରିନେମା, ଏନ୍ତା କରିନେମା, ଦୁଇ ଫୋଲ୍ଡ କରିନେମା ଏଟାକେ। ହେଇଗଲା ଆମର ଏଟା ମୁଡ଼ବାର ଲାଗି ଏଟା। ତାପରେ ଆମେ ଇନୁ 2.5 ଇଞ୍ଚ କର୍ମା, ଏଟା 2.5 ଇଞ୍ଚ ହେଇଗଲା। ତାପରେ ଆମେ ଇନୁ ଲେ ଆମକେ କେତେ ଲାଗବା, ଏଟା 5.5 ଇଞ୍ଚରେ କର୍ମା, ଆଉ ହାଫ ଇଞ୍ଚଟା କଟିଂ ହେବା। ବୋଇଲେ ମୁଇଁ ଫର୍ମା ପୁରା କଟିଂ କରିନେଇଛେ ଫର୍ମା ହିସାବ। ମୁଇଁ ତ କେବେ କେବେ ଏନ୍ତା ନାପ ବି ନି କରେ ଆଉ ମୁଇଁ ଯୁଡ଼ି ନେସି। ଦେଖ, ଏଟା ହେଇଗଲା। ତାପରେ ଆମେ ଯେନ୍ ଫୋଲ୍ଡ ଥିଲା ବି କଟିଂ ହେଇଯାଇଛେ। ତାପରେ ଏକ ସାଇଡକେ ଦୁହି ଆଡ଼ଟାକେ ଧରିକିରି ଆମେ ସେପ୍ କରିକିରି କଟିଂ କର୍ମା। ଇହାଦେ କଲେ ବି ଚଲବା, ଅଗର ଇହାଦେ ନି କରିକିରି ପଛେ କଲେ ବି ସେ ଅସ୍ତର ଇଟା ଆମର ହାତ ଲଗାଲା ବେଲକେ ଆମେ ଲଗାଲେ ବି ଚଲବା ସେଟା। ତ ଚାଲ, କାଏଁ ଆମେ ଇଟା ଦେଖ, କଟିଂ ହିଟା ଟିକେ ବି ମିଷ୍ଟେକ୍ ହେଇଗଲା, ଏଥିର୍ ଲାଗି ବି ଦେଖ ଏବେ ତ ମୁଇଁ ଦେଖି ନି ପାରିଲି। ତ ଏନ୍ତା ମିଷ୍ଟେକ୍ ହେସି, କିହେ ବି ଏନ୍ତା ମିଷ୍ଟେକ୍ ନାଇଁ କରବ। ଦେଖ, କଟିଂ ଆସିଗଲା ଏଥି। ତ ଚାଲ, କିଛି ନି ହୁଏ, ତ ଆମେ ଛୋଟ ଆସ୍ତିନ କରିଦେମା। ଛୋଟ ଆସ୍ତିନ ବି ଟିକେ, ହେଟା ବି ପିନ୍ଧସି ମୁଇଁ। ଚାଲ, ଏଥିର୍ ହିସାବେ ଏନ୍ତା ମିଷ୍ଟେକ୍ ହେଲେ ତୁମେ କାମ କରବ ଗୁଟେ, ତ କିଛି ନି ହୁଏ, ଛୋଟ ଆସ୍ତିନ ବି କରିନେବ। ତ ଚାଲ, ଏଥିର୍ ଲାଗି ବୋଲି ମୁଇଁ କେତେ ଛେର୍ ରଖମି ଏଟା। ହଁ, ତ ଦେଖ, ଏଦେ 1 ଇଞ୍ଚ ତ ପଲେଇଗଲା, ମୁଇଁ 7 ଇଞ୍ଚ ବାଲା କରମି। 7 ଇଞ୍ଚ ବାଲା କଲେ ମୁଇଁ ଏଦେ ତାକର୍ 7.5 ବି କଲେ ବି ଚଲବା, ବୋଇଲେ 8 ରଖିନେନି ମୁଇଁ ଇନ। 8 ଇଞ୍ଚରେ ମୁଇଁ ଦେଖ, ଏତ୍କି ଦୂର ଏଇଟା କଟିଂ ହେଇଗଲା। ଏନ୍ତା ମିଷ୍ଟେକ୍ ହେଲେ ଏନ୍ତା ହିଁ ହେବା ଏଇଟା। ଦେଖ, ଏଇଟା ହେଇଗଲା। ତ ଇନୁ 2.5 ଇଞ୍ଚ ଏଇଟା ହେବା। ଆଉ ଫେର୍ ଇନୁ ଆମର ଦେଖ, ଏଇଟା ଯେନ୍ ଆମର 1 ଇଞ୍ଚରେ ମୁଡ଼ବାର୍ ଲାଗି ଦେଇଛେଁ, ବେଲେ ଆମର ଦେଖ, ଏଇଟା ହେଇଗଲା 5 ଇଞ୍ଚରେ ହେଲା, 5 ଇଞ୍ଚରେ ଏନ୍ତା ଗୋଲେଇ ସେପ୍ ହେବା ଏଇଟା। ଆଉ ଦେଖ, ଆମେ ଯଦି ଇଆଡ଼େ ଚୁନଟ ଦେମା ବେଲେ ଇଆଡ଼େ ଗହରେଇ ହେବା, ଆଉ ଇଆଡ଼େ ଚୁନଟ ନାଇଁ ଦେଲେ ଇଆଡ଼େ କେତେବେଲେ ବି ଜହ ଗହରେଇ ନି ପଡ଼ବ। ଇ ସାଇଡ, ମାନେ ଆମର ଇ ସାଇଡକେ ଆଉ ଇ ସାଇଡକେ ଯେତେବେଲେ ଆମେ ହାତ ଲଗାମା, ତ ଘିଚାସି, ଟିକେ ଭଲ୍ ନାଇଁ ଦିସେ ଇନ, ପିନ୍ଧିଥିବା ବେଲେ ଟିକେ ହାତ ଏନ୍ତା ଘିଚାଲା ବାଗିର୍ ଦିସସି ଥାନକେ। ତ ଇନକେ, ଇନୁ ଲେ ନେବ ବେଲେ ଇନକେ ଆମର ଯେନ୍ ସେପ୍ ଦଉଛୁଁ, ଇଟା ଜହ ଗହରେଇ ନି କରବ ଇନକେ, ଇଟାକେ ଜହ ଲମ୍ବା ନାଇଁ କରବ, ଇନକେ ଜହ ଗହରେଇ ନି କରବ କେତେବେଲେ। ଅଗର ଚୁନଟ ଦେଇ ପାରୁଛ ବେଲେ ଇନ ଗହରେଇ କରବ, ମାନେ ଇଟା ଇନକେ ଗହରେଇ କରିକିରି ଇନକେ ଇଟା ଉପରେ ହେବା ଇଟା। ତ ଆମେ ଚୁନଟ ଦେମା ବେଲେ ବନବା, ଅଗର ବିନା ଚୁନଟ ବେଲେ ଇଟା ଆମେ ଏତ୍କି ଗହରେଇ କରିନେମା ବେଲେ ଇଟା ଭଲ୍ ନାଇଁ ଦିସେ, ବ୍ଲାଉଜର ସେପ୍ ବିଗିଡ଼ି ଯାସି, କାଖରଟା ଆର୍ମହୋଲର ସେପ୍ ବିଗିଡ଼ିସି। ତ ସେଥିର୍ ଲାଗି ବୋଲି ଆମେ ଏଇଟା ଭୁଲ୍ ଧାରଣା, ଏଇଟା ଆମେ ଯେନ୍ ଦଉଛୁଁ ଏଇଟା ଭୁଲ୍ ଏ। ତ ଏତ୍କି ଗହରେଇ କେହେ ବି ନାଇଁ ଦେବ। ତ ଚାଲ, ମୁଇଁ ଇନ କୁଟକା ଚିହ୍ନ ଗୁଟେ ଦେଇ ନଉଛେଁ। ତ ଚାଲ, ଆମେ ଦୁହି ସାଇଡର ଆମେ ଦୁଇ ଦୁଇ ସୁତ୍ ସେଟିଂ କରିନେମା। ଉପରନୁ ନାଇଁ କରବ କେତେବେଲେ ବି ସେଟିଂ। ଆଉ ଆମର ଇନୁ ଯେତେବେଲେ ଆମେ ଲଗାମା, ଯେନ୍ତା କି ଯେନ୍ତା ଆମର ମୁହୁରି 5.5 ଇଞ୍ଚ ଅଛେ ଏଥି, 5 ଇଞ୍ଚ ବେଲେ ଇନୁ ଆମେ 6 ଇଞ୍ଚ କର୍ମା। 6 ଇଞ୍ଚରେ ଆମର ହେଲା ଏଇଟା, ତ 6 ଇଞ୍ଚରୁ ଆମେ ଇନୁ ଏନ୍ତା ଗାଟେ ଘିଚିନେମା, ଏଇଟା ହେଇଗଲା। ତ ଇଥି ହିସାବେ ଆମେ ଉପରନୁ କେତେବେଲେ କଟିଂ ନାଇଁ କରବ। ଇଥି ମାନେ ଇ ଯେନ୍ ଗାର୍ ଦେଇଛେଁ, ଏଇଟା ଆମର କାଖର ଆମର ଯେନ୍ ଯୋଡ଼ ହେବା, ଯୋଡ଼ନୁ ତଲକେ କେତେବେଲେ ନାଇଁ ଯାଏ, ଆମର ଦୁଇ ସୁତ୍ ଯେନ୍ ସେଟିଂ କରସୁଁ ଏଇଟା। ଦେଖ, ଏତ୍କି ଦୂରୁ ଆମର ଏଇଟା ସମାନ ହେବାର କଥା, ଯେନ ଆମର ଅସ୍ତର, ଆମର କପଡ଼ା ଜୁଡ଼ମା, ବ୍ଲାଉଜ କାଖକେ ଜୁଡ଼ମା, ଏଇଟା ସମାନ ଥିବାର କଥା, ଗୁଟେ ଛୋଟ ଗୁଟେ ବଡ଼ ନାଇଁ ହେବାର କଥା। ହେଥିର୍ଲାଗି ମାନେ ଗୁଟେ ଛୋଟ ଆଉ ଗୁଟେ ବଡ଼ ହେଇଯାଏସି। ଆମର କାଖନ ଜୁଡ଼ମା ବେଲେ ବି ଆଉ ଗୁଟେ ଛୋଟ ବଡ଼ ହେଇଯିବା, ଆଉ କମରନ ଆମେ ଜୁଡ଼ମା ବେଲେ ବି ଗୁଟେ ଛୋଟ ଗୁଟେ ବଡ଼ ହେଇଯିବା, ଆମର ମୁହୁରି ବି ଗୁଟେ ଛୋଟ ଗୁଟେ ବଡ଼ ହେଇଯିବା। ତ କେତେବେଲେ ବି ମିଷ୍ଟେକ୍ ନାଇଁ କରବ, ଏଇଟା ପୁରା ସମାନ ଥିବା ଏଖାନକେ। ତ ଏନ୍ତା ଦୁଇ ସୁତ୍ ଛାଟିକିରି ଆନବ। ତ ଚାଲ, ଗୁଟେ ସାଇଡରେ ଫ୍ରଣ୍ଟ ସାଇଡର କରିଦେଲି, ଆଉ ଗୁଟେ ସାଇଡର ବି ଆମେ ହେନ୍ତା କର୍ମା। ଚାଲ, ଏଇଟା ବି ହେନ୍ତା ବତେଇ ନଉଛେଁ ତମକୁ, ଯେନୁ ଆମର 6 ଇଞ୍ଚ ହେବା। ଦେଖ, ଇନ 6 ଇଞ୍ଚ ହେଲା ଆମର, 6 ଇଞ୍ଚନୁ ଆମେ ମାନେ ଧୀରେ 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 ଦୁଇ ସୁତରେ ଆମେ ସେଟିଂ କର୍ମା ଏଟାକେ। ତ ଦେଖ, ହେଇଗଲା ଏଇଟା ଆମର ଫ୍ରଣ୍ଟ ସାଇଡ। ତ ଦୁହି ସାଇଡ୍ ରଟା ହେଇଟା ଆମର୍ ହେଇଗଲା। ତାପରେ ଆମେ କାଣା କର୍ମା, ଚାଲ, ଆମର୍ ଟି ପଟ୍ଟି ବାହାରବା। ଟି ପଟ୍ଟି ବାହାରଲେ ଆମେ ଦେଖ ଏଇଟା ଏନ୍ତା ଦୁଇ ଫୋଲ୍ଡ କର୍ମା ବେଲେ ତ ଏଇଟା ତ ହେଇଯିବା ଇଆଡ଼େ ଇଆଡ଼େ, ମାନେ ଏନ୍ତା ଏଇଟା କର୍ମା ବେଲେ ବି ଏଇଟା ବି ହେଇଯିବା। ଚାଲ, ଆମେ ଚାର୍ ଫୋଲ୍ଡ ହେଇଗଲା ଆମର୍ ଟି ପଟ୍ଟି। ତ ଆମେ ଉଲ୍ଟାଲାଟା କର୍ମା, ଆମେ ଯେନ୍ତା କି ପଲଟେଇକି କରସନ୍, ଏଇଟା ଚାଲ ଆମେ ସେପ୍ କରି କଟିଂ କରିନେମା। ତାପରେ ଆମେ ଯେନ୍ତା କି ଟି ପଟ୍ଟିରେ 3 ଇଞ୍ଚ ଦେଇଛୁଁ ତ 3.5 ଇଞ୍ଚ ଦେମା। ଦେଖ, ଏଇଟା ପୁରା ପରଫେକ୍ଟ ହେଲା 3.5 ଇଞ୍ଚ। ତାପରେ ଆମେ ଇଆଡ଼େ ଦେମା, ଆମେ 2.5 ଇଞ୍ଚ ଥିଲା ତ 3 ଇଞ୍ଚ ଦେମା। ତାପରେ ଆମେ ଏଟାକେ ଏନ୍ତା କରିକିରି ସେପ୍ କର୍ମା। ଜବ୍ ତକ୍ ଆମର୍ ତିର୍ଛା ନାଇଁ ଯିବା, ତିର୍ଛା ନାଇଁ ହେଲେ ଆମର୍ ବ୍ଲାଉଜ କେତେବେଲେ ବି ସହି ନାଇଁ ବସେ। କଟୋରୀ ହଉ କିବା ଆମର୍ ଟି ପଟ୍ଟି ହଉ, ମାନେ ଟକ୍ସ ବାଲା ହଉ, କଟୋରୀ ହଉ କିବା ଟକ୍ସ ବାଲା ହଉ, ଆମେ ବ୍ଲାଉଜ ବନାମା କି ଏନ୍ତା ଟି ପଟ୍ଟି ଲଗାମା, ବେଲ୍ଟ ପଟ୍ଟି ବେଲେ ଆମର୍ ଇନକେ ଗହରେଇ ନି ହେଲେ, ମାନେ ଭଲ୍ ନାଇଁ ଦିସେ। ଆଉ ସେପ୍ ହେଇ ନି ବସେ, ଇତାର୍ ନାମ୍ ପରେ ତିର୍ଛା ପଟ୍ଟି, ତ ସେଥିର୍ଲାଗି ଆମର୍ ତିର୍ଛା ପଟ୍ଟି ରହେସି, ଟି ପଟ୍ଟି। ତ ସିଧା କେବେ ବି ନି ରହେ। ତ ଜଣେ ଜଣେ ସିଧା ବନେଇ ନେସନ୍, ତ ସେଥିର୍ଲାଗି କମ୍ଫର୍ଟେବଲ ନାଇଁ ରହେ। ଦେଖ, ଆମେ କଟିଂ କର୍ମା ଏଟାକେ, ଆଉ ଇ ବ୍ଲାଉଜ ମୁଇଁ ବନେଇକରି ଶାଢ଼ୀ ଯେନ୍ ଦିନ ପିନ୍ଧମି ସେଦିନ ତମକେ ଭିଡିଓ ଦେଖାମି, ଭିଡିଓରେ ଆନମି ଶାଢ଼ୀକେ ପିନ୍ଧିକରି। ଦେଖ, ଏଦେ ହେଇଗଲା। ଆଉ ଆମର ଏଥି ଲମ୍ବାଇ ଅଛେ, ଦେଖ। ଇଥି ଲମ୍ବାଇ ଅଛେ 10.5 ଇଞ୍ଚ ଏଦେ। ତାପରେ ଆମେ ମଝିରୁ କଟିଂ କରିନେମା। ଦୁଇଟା ବନିଯିବା ଆମର ଡବଲ ଫୋଲ୍ଡ ବାଲା। ଏ ଦେଖ। ଠିକ୍ ଅଛେ, ଚଲୋ।